Hello friend, welcome to my YouTube channel. ଜୟ ମା ସମଲେଇ। ମୁଇଁ ଶୁଭାଙ୍ଗିନୀ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ମୁଇଁ ଆଜି ବନେଇଛେଁ ଗୁଟେ ପ୍ରିନ୍ସେସ୍ କଟ୍ ବ୍ଲାଉଜ୍। ସାମ୍ନା ସାଇଡ୍‌ଟା କେତେ ଫିନିସିଂ ହିସାବରେ ରେଡି କରିଛେଁ, ଏବେ ବ୍ୟାକ୍ ସାଇଡ୍‌ଟା ଦେଖଉଛେଁ, ଦେଖୁନ୍। ଗଲାପଟିକେ ରେଡି କରିକିନା ରଖିଦେଇଛେଁ। ପ୍ରିନ୍ସେସ୍ ସେପ୍‌ରେ ପାଇପିଂ ଯୋଡ଼ି ଦଉଛେଁ। ପ୍ରିନ୍ସେସ୍ ସେପ୍‌ଟା ରେଡି କରିକିନା ରଖିଦେଲି। ସେକେଣ୍ଡ ସାଇଡ୍ ଯୋଡ଼ିଦେଲି। ଅଣ୍ଟା ପଟିଟା ଯୋଡ଼ିଦେଲି। ଅଣ୍ଟା ପଟିଟା ରେଡି ହେଇଗଲା। ଏବେ ଦେଖୁନ୍, ଆର୍ ସାଇଡ୍‌ଟା କେତେ ସୁନ୍ଦର ଆଉ ଫିନିସିଂ ହିସାବରେ ବନିଛେ। ସାମ୍ନା ସାଇଡ୍‌ଟା ରେଡି ହେଇଗଲା, କେତେ ସୁନ୍ଦର ଫିନିସିଂ ହିସାବରେ ରେଡି ହେଇଛେ ଦେଖୁନ୍। ଏବେ ବ୍ୟାକ୍ ପାର୍ଟଟା ରେଡି କଲି। ବ୍ୟାକ୍ ପାର୍ଟରେ ପାଇପିଂ ଯୋଡ଼ିଦେଲି। ଧୀରେ ଧୀରେ ଠିକ୍ ହିସାବରେ ଯୋଡ଼ି ନେଲି। ଭଲ୍ ହିସାବେ ଫିନିସିଂ ଆସ୍‌ବା, ସେଥିର୍ଲାଗି ଆଉ ଗୋଟେ ସିଲେଇ ସେନ ଲଗେଇଦେଲି। ଏବେ ସେକେଣ୍ଡଟାକେ ପାଇପିଂ ଯୋଡ଼ିଦେଲି। ପାଇପିଂ ପଟ୍ଟି ଯୋଡ଼ା ରେଡି ହେଇଗଲା। ଏବେ ଡୋରି ଆଟାଚ୍ କରିଦେଲି। ଡୋରିକେ ଠିକ୍ ହିସାବେ ଫିଟିଂ କରିକିନା ଲଗେଇଦେଲି। ଏବେ ରେଡି ହେଇଗଲା ବ୍ୟାକ୍ ପାର୍ଟର ପାଇପିଂ। ତାକେ ଠିକ୍ ହିସାବେ ଫିନିସିଂ କରିକିନା ସିଲେଇ ଲଗେଇଦେଲି। ଏବେ ବ୍ୟାକ୍ ପାର୍ଟଟା ରେଡି ହେଇଗଲା। ଦେଖୁନ୍, ତାର୍ ଫିନିସିଂ କେନ୍ତା ହିସାବେ ଆସିଛେ। ହାତ୍‌ଟା ରେଡି କରି କରି ରଖିଦେଇଥିଲି। ଆଗ୍ ଆଉ ପଛ୍ ସାଇଡ୍ ଯୋଡ଼ିଦେଲି। ଯୋଡ଼ା ସରିଲା ପରେ ହାତ୍‌ଟାକେ ଯୋଡ଼ିଦେଲି। ବ୍ଲାଉଜରେ ଫିନିସିଂର ସହିତ ହାତ ଯୋଡ଼ିଦେଲି। ହାତ ଯୋଡ଼ା ସରି ଆସ୍‌ଲା, ହାତ କମ୍ପ୍ଲିଟ୍ ହେଲା। ଦେଖ, କେତେ ଫିନିସିଂରେ ରେଡି ହେଇଛେ। ବ୍ଲାଉଜକେ ଫିଟିଂ କରିଦେଲି। ବ୍ଲାଉଜର ଫିଟିଂଟା ସରି ଆସ୍‌ଲା। ମୋର୍ ବ୍ଲାଉଜଟା ରେଡି ହେଇଗଲା। ଏବେ ଦେଖୁନ୍, ଇ ବ୍ଲାଉଜ ପୁରା ଫିନିସିଂର ସହିତ ରେଡି ହେଇସାରିଛେ। କେନ୍ତା ଲାଗଲା, କମେଣ୍ଟ ମାଧ୍ୟମରେ ଜଣେଇବେ। ଯଦି ବ୍ଲାଉଜଟା ଆପଣମାନକେ ଭଲ୍ ଲାଗଲା, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ଇ ବ୍ଲାଉଜର କଟିଂ ଆଉ ଷ୍ଟିଚିଂ ଫୁଲ୍ ଭିଡିଓ ନେକ୍ସଟ ଭିଡିଓରେ ଦେଖେଇବି।